ଜୟ ଭୋଲେ ଶମ୍ଭୁ, ଭୋଲେ ବାବା ଆଶୀର୍ବାଦ କରୁନ୍ ସବକୁ। ଆଶା କରୁଛେଁ ଆପଣମାନେ ଭଲରେ ଥିମେ। ବୁଟକିସ୍ ଭିଲେଜ ଟୁର୍ ଆଉ ଗୁଟେ ବ୍ଲଗ୍‌ରେ ଆପଣମାନକେ ସ୍ୱାଗତ। ତ ଆମେ ଏନେ ରେଡି ହେଇଯାଇଛୁଁ, ଆମେ ଯାଉଛୁଁ ମୋର୍ ଦାଦାର ଏଙ୍ଗେଜମେଣ୍ଟ। ତ ଆଗେ ଦେଖାବି ତମକେ, ତବ ତକ୍ ଦେଖୁଥାଉନ୍। ଆମେ ଏନେ ବାହାରି ଗଲୁନ, ଅଧା ରାସ୍ତା ହେଇଗଲୁନ ଏଟା। ଚାଲ, 2 ଘଣ୍ଟାର ସଫର ପରେ ଆମେ ପହଞ୍ଚିଲୁ ଆମର୍ ନୂଆ ଭାଉଜ ଘର୍। ଏନେ ଗୋଡ଼ ଧୁଆ ଚାଲିଛେ, ଏନେ ସ୍ୱାଗତ ଲାଗି ବହୁତେ ତାଙ୍କର ଗାଁର ଲେଡିଜ୍ ଆଉ ଅଛନ୍ ରିଲେଟିଭ୍ସ ମାନେ ଆମର୍ ସ୍ୱାଗତ କରି। ଏ ନୂଆ ଜୁଏଁର ଖାତିରଦାରୀ ଲାଗି ପୁରା ଘେରି ବସଲେ ଗୋଡ଼ ଧୁଆ ଲାଗି। ଆମେ ଏନେ ସବେ ବସୁ କନଫ୍ୟୁଜ ହେଇକିନା ଧୁଇଦେଲେ କହୁଛନ୍। ଆଉ ଏନେ ସବୁ ସାମାନ ରେଡି କରାହଉଛେ। ଏନେ ସବୁ ବସିଛନ୍ ମୋର୍ ନାନୀ ମାନେ। ଇ ଛୁଆ କହୁଛେ ଯେ ମୁଇଁ ଯେନ୍ଟା ଦେଖିଥିଲି, ହେ ଛୁଆ ଇଟା ହିଁ ହେବା। ଆଚ୍ଛା, ତମେ ବି ଯେନ୍ ଦେଖିଥିଲ, ହେଇଟା ତ ଅଲଗା ନୁହଁ। ଆଚ୍ଛା, ଠିକ୍ ଅଛି। କହିଦିଅ ଗୋ, କହିଦିଅ। କହିଦିଅ, କଥା କେ ନି ଛିଡ଼, ଜଲଦି କର। ପଢ଼ାମା ଆଗକେ। ହଁ। ହଁ, ଜୁହାର ଲାଗି। ହଁ, ଜୁହାର କର। ଜୁହାର କରିଦିଅ। ଜୁହାର କରିଦେବ ସବୁଆଡ଼େ। ଏନେ ଆମର୍ ବହୁ ଦେଖା ଆୟୋଜନ ରେଡି ହେଇଗଲାନ। ଏନେ ନୂଆ ବହୁକେ ନେଇକିନା ଆସଲେନ ବହ ଦେଖା ଲାଗି। ଷ୍ଟାର୍ଟ ହେଇଗଲା ଆମର୍ ବହ ଦେଖା। ଟିକେ ଟିକେ ଦେବ। ଏନେ ତାଙ୍କର୍ ଶାଶ୍ କରୁଛନ୍ ବହୁ ଦେଖା। ବହୁ ଦେଖିକା ଯେ ଲାଇନ୍ ଲଗେଇଛନ୍। अरे, सच में आपका गाड़ी तो पूरा लाल लाल। ହୁଲାହୁଲି ଦିଅ ଗୋ। ଆଗ ସେ ପିନ୍ଧାବେ। ପିନ୍ଧ, ପିନ୍ଧ। ଦେଖି, ଦେଖି। ହଁ, ଦେଖି, ଦେଖି। ଲୁଲିକା ନି ମାରବାର। ଦେଖ, ରୋନା, ଦେଖ। ଫଟୋ ଖିଚ ହୋ। ତାଲି ମାରବାର କେହି ନି ଲୋ କା, ଦର୍ଶକ ବନ୍ଧୁ କାହିଁ ଲୋ? ଦିଆଯିବା ଭୋଗ। ଇଏ ମୁଇଁ ଜାନିକି ରଖିଛେ ଇଟା। ନି ଯାଇପାରେ ହେତେ ଦୂରେ। କେତେ ମସ୍ତ, ଏନେ କେତେ ସୁନ୍ଦର ମାଖନ୍ ହେଇଛେ। ଏନେ ପୁରା ଘେର କରିକିନା ପୁରା ଲଗେଇ ଦେଇଛନ୍। ଆପଣମାନେ ଭିଉ ଦେଖି ପାରୁଥିବେ, କେତେ ସୁନ୍ଦର ହେଇଛେ। ଦେଖବ ଟିକେ। ଟିକେ ଦେଖେଇ ଦେ ବଡ଼ମା। ବାସ୍, ଏକ ନମ୍ବର। ନା ଗୋ, ଟିକେ ଦେଖବ। ମୁଇଁ ହେଡୁ ଆସମି, ଜଲଦି ହେବ। ଏ ଖା ଟିକେ। ଏକଦମ ରାଇଟ୍ ସୁଜାତା। ମୌସି, ଏଟା ଆମେ ସେଭ୍ କରି କାଏଁ ରଖୁଛୁ କି ଫ୍ୟୁଚରରେ କାମ ଆରବା। ବାସ୍, ଏକଦମ ରାଇଟ୍। ଏନ୍ ମାଏର୍ ଦାନେ, ତେଙ୍ଗା, ତେଙ୍ଗା, ମାର୍ ଯା। ଏନ୍ ମାଏର୍ ଦାନେ, କିନ୍ତୁ ଏନ୍ ହଁ ବାସ୍ କାଲେ ବୁଙ୍କେ। ହଁ, ବାସ୍। ଗପ ଗପରା, ବାସ୍ ଗପ ଗପରା। ହଁ। ଭଲ, ଭଲ। ହଁ, ଠିକ୍ ହେଲା। ହଁ, ହେଇଗଲା। ମାମୁ, ଘିଚି ପାରଲ? ବେନେ। ବଡ଼ପା। ଭାଉଜ। ଏଇ, ଦି ଏଣ୍ଡ ହେ। ନୂଆ ଭାଉଜ ଘରୁ ଟାଟା ବାଏ ବାଏ କହେବାର୍କେ ଆମର୍ ଟାଇମ୍ ଆସିଗଲା। ତ ବ୍ଲଗ୍‌ଟାକେ ବି ଆଜି ଆମେ ଏନେନ ରଖମା। ଆଶା କରୁଛେଁ ବ୍ଲଗ୍ ଭଲ୍ ଲାଗିଥିବା। ଆପଣମାନଙ୍କର ଭଲ୍ ପାଇବାର ଆଉ ସପୋର୍ଟ ଦରକାର। ତ ବିଲକୁଲ ବି ନି ଭୁଲବେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରିକା ଯେ। ତ ଫେର୍ ଦେଖା ହେବା କିଛି ନୂଆ ମଜେଦାର ବ୍ଲଗ୍‌ରେ। ତବ ତକ୍ ଆପଣମାନେ ନିଜର ଆଉ ପରିବାରର ଧ୍ୟାନ ରଖୁନ୍। Good night.